ଯେନ୍ ବ୍ୟକ୍ତିର ପରଦିନ ଦେହାନ୍ତ ହେଇଯାଇଛେ, ଯେ ସ୍ୱର୍ଗଧାମ ହେଇଯାଇଛେ ଯାହାର, ସେ ହେଉଛନ୍ ବିଶକେଶନ ଦୀପ। ଆଉ ସେ ମୋର ଅତି ପ୍ରିୟ, ମୋର ଷ୍ଟୁଡେଣ୍ଟ ବି ଥିଲା, ମୋର ଭାଇ ବି ଥିଲା। ଆଉ ମେଜର, ଆଉ ମୋର ଦୋସ୍ତ ବି ଥିଲା, ମୋର ସାଙ୍ଗ ବି ଥିଲା, ସୁଖେ ଦୁଃଖେ ସାଥୀ ବି ଥିଲା। ମୋର ଲାଗି ବୋଲି ନିଜର ଷ୍ଟୁଡିଓର ମାଲିକ ସାଙ୍ଗେ ଲଢ଼ିଯିବା ହେନ୍ତା ମତେ ଭଲ ପାଉଥିଲା। ବାହାରର କିଏ ଛାଡ଼ୁନ୍, ନିଜର ଘରର ଲୋକ ବି ଲାଗଲେ ମୋର ସାଙ୍ଗେ ସେ ଝଗଡ଼ା ହେଇଯାଉଥିଲା। ବିଶକେଶନ ଦୀପ, ସେଟାକେ ମୁଇଁ କେବେ ଭୁଲି ନାଇଁ ପାରେ। मेरे दोस्त लौट कर आजा, बिन तेरे जिंदगी अधूरी है। ऐ मेरे दोस्त लौट कर आजा। ऐ मेरे बिशकेशन लौट कर आजा। ऐ मेरे बिशी भाई लौट कर आजा। ଆଉ ଗୁଟେ କଥା, ଯେନ୍ କଲାକାର ମାନେ ପିଉଛନ୍, ସମସ୍ତେ ମଦ ପିଉଛନ୍ ଆରୁ ଆମକୁ ଛାଡ଼ିକରି ପଲେଇ ଯାଉଛନ୍। ଆକ୍ଚୁଆଲ ମୁଇଁ ଗୁଟେ କଥାଟେ କହି ଦଉଛେଁ, ଇ ଆପଣଙ୍କର ଜରିଆରେ ମୁଇଁ ଶୁଣାବାର୍ ଲାଗି ଚାହୁଁଥିଲି। ମୋର୍ ନିଜର ଗାଁରେ, ମୋର୍ ନିଜର ଭତ୍ରାରେ, ହଁ, ହଁ, ଭାଇ ବୁଝୁଛେଁ, ମୋର୍ ନିଜର ଭତ୍ରାରେ 95 ଜଣ ନଶାଥି ମରିଛନ୍ ଆର୍ ପାଞ୍ଚ ଜଣ ମୃତ୍ୟୁରେ ମରିଛନ୍। ମୃତ୍ୟୁ ଆସିକରି ମରିଛନ୍ ଆର୍ 95 ଜଣ ଆମର୍ ଗାଁରେ, ମୋର୍ ନିଜର ଗାଁରେ, ମାନେ ଯେତେ ଲୋକ ମରିଥିବେ, ଲାଖେ ଲୋକ ମରିଥିବେ ବେଲେ 95,000 ମୋର୍ ଭତ୍ରାର ମଦଥି ମରିଥିବେ, ନିଶାଥି ମରିଥିବେ, ଆର୍ 5% ଆମର୍ ଗାଁର ମୃତ୍ୟୁରେ ମରିଥିବେ। ହେଥିଲାଗି ସବୁ କଲାକାର ମାନକୁ ମୁଇଁ କହୁଛେଁ ଯେ ନଶା ନାଇଁ କରୁନ୍, ଆର୍ କଲାକାର ଜୀବନକେ ବଞ୍ଚେଇକି ରଖିଦଉନ୍। ଆପଣମାନେ ବଞ୍ଚିଥିଲେ ଆମର୍ ସମସ୍ତଙ୍କର ବଢ଼େଟେ ଶାନ, ବଢ଼େଟେ ମାନେ ଇଜ୍ଜତର କଥା ହେ, ବଡ଼ ସମ୍ମାନର କଥା ହେ, ଓଡ଼ିଶାର କଲାକାର ମାନଙ୍କର ବଡ଼ ସମ୍ମାନର କଥା ହେ ଏଇଟା। ମନୁଷ୍ ଜୀବନ ପାନିର ଫୁଟକା, ଇହାଦେ ଫୁଟିଛୁ ସିନେ। ଦେଖୁନ୍ ଦେଖୁନ୍ ଗାକେ ଫାଟି ଯିବୁ। କହି ନାଇଁ ହୁଏ ଜୀବନ କେତେବେଲେ ଯିବା, ଲେକିନ୍ ନିଜର ଜୀବନକେ କାଁ କରି ବରବାଦ କର୍ମା? ଟିକେ, ମାନେ, ଟିକେ ମଦ ନଶା ଲୋଭ ଲାଗି ନିଜେ ମରିଯିମା। ଆମର ଏଛିନି ଯେନ୍ ମାନେ ମରି ଯାଇଛନ୍, ତାକର କୁଟୁମ୍ବକେ, ଯେନ୍ ମାନେ ମଦ ପିଉଥିଲେ, ଯେନ୍ ମାନେ ତାକର ସାଙ୍ଗେ ମଦ ପିଇକରି ବରବାଦ କରିଛନ୍, ସେମାନେ ତାକର କୁଟୁମ୍ବ ମାନକୁ ପୁଷବେ କାଏଁ? କେହି ନାଇଁ ପୁଷି ପାରନ୍, କେହି ପୁଷି ନାଇଁ ପାରନ୍। ଆଉ ଟିକେ ହସବେ ପଛେ, ଲେକିନ୍ କେହି ନାଇଁ ପୁଷନ୍। ଆମର ଜୀବନ, ଆମର କୁଟୁମ୍ବ ବରବାଦ ହେଇଗଲେ କିନି କେହି ପୁଷି ନାଇଁ ପାରନ୍। ଆମେ ହିଁ ପୁଷମା, ଆର୍ ସେମାନେ ନିଜେ ନିଜେ ପୁଷି ହେବେ। ଆମେ ଯଦି ଖରାପ ହେଇଯିମା ବେଲେ ସେମାନେ ନିଜେ ନିଜେ ଦୁଃଖ ପାଇବେ। ମଦ ପିଏଇ ଦେବେ ଲୋକମାନେ, ଲେକିନ୍ ଆପଣମାନଙ୍କର ଜିନ୍ଦଗିକେ କେହି ସୁଧରେଇ ନାଇଁ ପାରନ୍। ମଦ ପିଇବାର ଶିଖେଇ ଦେବେ, ବରବାଦ କରିଦେବେ, ଲେକିନ୍ ଆପଣମାନକୁ କେହି ସୁଧରେଇ ନାଇଁ ପାରନ୍। ମନୁଷ୍ ଜୀବନ ପାନିର ଫୁଟକା, ଇହାଦେ ଫୁଟିଛୁ ସିନେ। ଦେଖୁନ୍ ଦେଖୁନ୍ ଗାକେ ଫାଟି ଯିବୁ। ତତେ କହୁଛେଁ। ବାଟୁଆ ରେ ବାଟୁଆ, ଜୀବନଟା ତ ରାସ୍ତା ଏ, ଯେନ୍ତା ହେଲେ ବି ଚାଲୁଥିବୁ। କେଭେ କଣ୍ଟା ଗଡ଼ି ଯିବା, କେଭେ ଫୁଲ୍ ଚୁମା ଦେବା, କେଭେ କଣ୍ଟା ଗଡ଼ି ଯିବା, କେଭେ ଫୁଲ୍ ଚୁମା ଦେବା। ମତେ ଲୋକ୍ ଏନ୍ତା କରିଛନ୍, ମୋର୍ ଜୀବନ ଥି ଏନ୍ତା କରିଛନ୍ ଲୋକମାନେ କିନି, ମୁଇଁ ଆଜି ଜି ନାଇଁ ଥିବାର କଥା। ମୁଇଁ ତ ଜିଇଛେଁ, ଦମ୍ ଧରିକରି ଜିଇଛେଁ। ମୁଇଁ ନଶା ନାଇଁ କରବାର୍, ମୁଇଁ ପୁଡ଼ିଆ ପାନ୍ କିଛି ନାଇଁ ଖାଇବାର୍, ମୁଇଁ ତ ଜିନ୍ଦା ଅଛେଁ ନା। ଲେକିନ୍ କଲାକାର ମାନେ କାଁ କରି ପିଇକରି ବରବାଦ ହଉଛନ୍, ନାଇଁ ହେବାର କଥା। ମୋର୍ ଗୁରୁଦେବ ମୋର୍ ଭୋଲେନାଥ, ମା ସମଲେଶ୍ୱରୀ ଇମାନକୁ ଆଶୀର୍ବାଦ ଦଉନ୍ ଯେ ଇମାନେ ନଶା କେବେ ନାଇଁ ଛୁଉନ୍। ମା ସମଲେଶ୍ୱରୀ ସତ୍ ଅଛୁ ବେଲେ କଳାକାର ମାନକୁ ନଶା ମୁକ୍ତ କରିଦେ। ବାଟୁଆ ରେ ବାଟୁଆ, ବାଟୁଆ ରେ ବାଟୁଆ। Thank you.